ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆମେ ସମସ୍ତେ ତ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବି ବହୁତ ଭଲ୍ରେ ଥିବେ। ଆଉ ନନ୍ଦନକାନନ ବୁଲବାର୍ ତ ଦୁଇଟା ପାର୍ଟ ଭିଡ଼ିଓ ତ ମୁଇଁ ଅଲରେଡ଼ି ପୋଷ୍ଟ କରିଦେଇଛେଁ। ଯେନ୍ମାନେ ବି ନାଇଁ ଦେଖି, ମୁଇଁ ଉପରେ ଲିଙ୍କ୍ ଦେଇଦେମି, ଯାଇକି ଦେଖି ପକାବେ। ଆଉ ଏଇଟା 3 ନମ୍ବର ଭିଡ଼ିଓ ଏଇଟା ଏ। ଆଉ ଦେଖୁନ୍ ଟା, ଆମେ ସନ୍ଧ୍ୟା ଟାଇମ୍ ଏ, ରୁମ୍ରୁ ଇଟା ବାହାରି ଯାଉଛୁଁ ଯିବାର୍ ଲାଗି ରାମ ମନ୍ଦିର ନିକେ। ଆଉ ଭୁବନେଶ୍ୱର ରାମ ମନ୍ଦିର ନାଁ ମୁଇଁ ବହୁତଟେ ଶୁନିଛେଁ, ବାକି କେବେ ନାଇଁ ଦେଖବାର୍ ତେଲ୍। ଆଉ ଆମେ ଯେନ୍ ହୋଟେଲରେ ରହୁଥିଲୁ, ତାର୍ ବ୍ୟାକ୍ ସାଇଡ଼୍ ଦେଖୁନ୍, ଏଟା ପାଏନ୍ ପୁରା କେତେ ଜମି ଯାଇଛେ। ବର୍ଷା ପୁରା ବହୁତ ଜୋର ହଉଛେ, ଲଗାତାର ପୁରା ବର୍ଷା ହଉଛେ, ତ ପାଏନ୍ ପୁରା ଜମା ହେଇଯାଇଛେ ଏଇଟା। ଆଉ ଏଇଟା ଦେଖୁନ୍, ଆମେ ସନ୍ଧ୍ୟାରେ ଟିକେ ଦ୍ୱିପହରେ ଶୋଇ ପଡ଼ିଥିଲୁ, ଆଉ ଏଇଟା ଉଠିକିରି ରେଡ଼ି ହେଇକିରି ଏଇଟା ବାହାରି ଗଲୁନ ଯିବାର୍ ଲାଗି। ଆଉ ଆମେ ଯେନ୍ ରିସର୍ଟରେ ରହୁଥିଲୁ, ତାର୍ ସାମ୍ନାରେ ପୁରା ବସ୍ ମାନେ ଲାଗୁଛେ ଯିବାର୍ ଲାଗି, ତ ସେଇଥିରେ ଆମେ ଯିମୁ। ତ ଏଇଟା ଦେଖୁନ୍, ଆମେ ହୋଟେଲରୁ ଏଇଟା ବାହାରି ଆସିଲୁନ, ଆଉ ପୁରା ସାମ୍ନାରେ ତାର୍ ଏଇଟା ବସ୍ ମାନେ ଲାଗିଛେ। ଏଇଟା ମାନେ ମୋ ବସ୍, ଆମ ବସ୍, ଏନ୍ତା ଚାଲୁଥିଲା ବସ୍ ମାନେ, ଆଉ ଏସି ବସ୍ ମାନେ ଥିଲା ଏଇଟା। ତ ଏଇଟା ଏକାଂଶ ଦେଖୁନ୍ ଆଗରେ ବସିଛେ ତାର୍ ବାପା ସାଙ୍ଗେ, ଆଉ ପୁରା ପଛଆଡ଼େ ପୁରା ଖାଲି। ବସ୍ଟା ପୁରା ଇନୁ ବାହାରୁଛେ ବେଲେ ବସ୍ଟା ପୁରା ଖାଲି ଥିଲା, ଆଉ ଧୀରେ ଧୀରେ ପ୍ୟାସେଞ୍ଜର ମାନେ ବାଟେ ବସିତେଲ୍ ଯାଉଥିଲେ। ଆଉ ଏଇ ହୋଟେଲରେ ରହିବାର ପୁରା ବହୁତ ବଢ଼ିଆ ସୁବିଧାଟେ ଥିଲା ଏଇଟା। ପୁରା ବାହାରିଲେ କି ବସ୍ ମାନେ ଲାଗିଛେ, ଯେନ୍କି ବି ଆପଣମାନେ ଚାହିଁବେ ଯାଇପାରବେ। ତ ଏଇଟା ବହୁତ ବଢ଼ିଆ ଲାଗୁଥିଲା। ତାପରେ ବାଟେ ଗଲୁ ଆଉ ବହୁତଟେ ଟ୍ରାଫିକ୍ ଥିଲା। ଦେଖୁନ୍ ଏଇଟା କେନ୍ତା କି ଏଇଟା ରଥଯାତ୍ରା ହଉଥିଲା, ତ ରଥ ଘିଚୁଥିଲେ, ମହାପ୍ରଭୁଙ୍କ ରଥ କେଡ଼େ ଘିଚୁଥିଲେ, ତ ଚାରିଆଡ଼େ ପୁରା ଟ୍ରାଫିକ୍ ଜାମ୍। ଆଉ ଆମକୁ ଇନୁ ଟିକେ ଡେରି ହେଇଗଲା, ତ ଆମେ ଭାବିଥିଲୁ କି ଆରତୀକେ ପହଞ୍ଚିମୁ ବୋଲି ଭାବିକି ଯାଉଥିଲୁ, ବାକି ଏଇ ଟ୍ରାଫିକ୍ ଜାମ୍ ଲାଗି ଟିକେ ଆରତୀ ତକ୍ ଟିକେ ପହଞ୍ଚି ନା ପାରିଲୁ। ଜଷ୍ଟ ଏଇଟା ଆରତୀ ସରିଥାଏ ଆଉ ଆମେ ପହଞ୍ଚିଲୁ। ତ ଦେଖୁନ୍, ଏଇଟା ପୁରା ବହୁତଟେ ଜାମ୍ ହେଇଯାଇଥିଲା। ଆଉ ଡିଜେ ଗାଡ଼ି ମାନେ ବହୁତ ସାରା ପୁରା, ଆଉ ଛୁଆମାନେ ତ ଡ୍ୟାନ୍ସ ବି କରୁଥିଲେ, ଓଡ଼ିଶୀ ଡ୍ୟାନ୍ସ, ଆଉ ବି ହେନ୍ତା ବହୁତ ପ୍ରକାର ଆସିଥିଲେ। ଦେଖ, ଏଇଟା ଦେଖୁନ୍ ସେ ରଥଟା ଯେନ୍ ଘିଚିକି ନଉଛନ୍, ମହାପ୍ରଭୁଙ୍କ ରଥ। ଆଉ ତ ଏଇଟା ରଥ ଘିଚିକି ନଉଛନ୍ ମନ୍ଦିର ନିକେ। ତାପରେ ଦେଖୁନ୍, ଆମକୁ ପହଞ୍ଚିଲା ବେଳକେ ସନ୍ଧ୍ୟା ହେଇକିରି ହେଇଥିଲା, ପୁରା ଅନ୍ଧାର ହେଇଯାଇଥିଲା ଏଇଟା। ଆମେ ଏଇଟା ପହଞ୍ଚି ଗଲୁ। ଦେଖୁନ୍, ରାମ ମନ୍ଦିର ପୁରା ସାମ୍ନାରେ ହିଁ ବସ୍ ଅଟକଉଛେ, ବହୁତ ବଢ଼ିଆ ସୁବିଧା ଅଛି ବସ୍ର ଏଇଟା। ତ ତାପରେ ଆମେ ଦେଖୁନ୍ ପହଞ୍ଚି ଆସିଲୁ, ଆଉ ଏନୁ ଜୋତା ଚପଲ ଷ୍ଟାଣ୍ଡ ଥିଲା, ତ ସେନୁ ପହଲା ଜୋତା ଚପଲକେ ରଖଲୁ। ଆଉ ବର୍ଷା ବି ଟିକେ ଦେଖୁନ୍ ହଉଥିଲା ଟିକେ ଟିକେ। ଇନୁ ସବୁବେଲେ ହିଁ ବର୍ଷା ହଉଥିଲା ଆମେ ଆସ୍ଲା ବେଲୁ ସେ। ତ ବାକି ବେଶୀ ନାଇଁ ବର୍ଷୁଥାଏ ଯେ ଟିକେ ଚଲବା ଗୁଟେ ପ୍ରକାରେ, ନେ ଟିକେ ଟିକେ ଏନ୍ତା ବର୍ଷୁଥାଏ। ତ ତାପରେ ଦେଖୁନ୍, ଆମେ ଏଇଟା ପଲେଇ ଆସିଲୁ ଭିତରକେ ରାମ ମନ୍ଦିରର। ଆଉ ବହୁତଟେ ଶୁନିଥିଲି ମା ଘରନୁ, ନାନୀ ମାନଙ୍କୁ, ନାନୀ ଘରନୁ ସମସ୍ତେ ଖାଲି ଆସିଥିଲେ, ଖାଲି ମୁଇଁ ହିଁ ଏକଲା ଯିଏକି ନାଇଁ ଆସିଥେନ, ସମସ୍ତେ ବାକି ଦେଖି ସାରିଥିଲେ। ତ ମୋର୍ ବହୁତ ଦିନ ବହୁତ ଏଇଟା ଗୁଟେ ଇଚ୍ଛା ଥିଲା କି ଯିବାର୍ କି ଆସ୍ମି ବୋଲିକିରି। ତ ମୁଇଁ ଯେତେବେଲେ ଏକାଂଶର ବାପା କହିଲେ ପୁରୀ ଯିମା ବୋଲି, ତ ମୁଇଁ ହେତ୍କି ବେଲେ ତାହାକୁ ହିଁ କହିଥିଲି କି ମତେ ରାମ ମନ୍ଦିର ଟିକେ ଦେଖେଇଦେବ ବୋଲି। ତ ଦେଖୁନ୍, ରାମ ମନ୍ଦିର ଭିତରେ ତ ଭିଡ଼ିଓ କ୍ୟାମେରା ଏନ୍ତା କିଛି ଏଲାଉ ନାଇଁ ଥାଇ। ତ ସେନୁ ଆମେ ଦର୍ଶନ କରିକି ତଲକେ ଏଇଟା ପଲେଇ ଆସିଲୁ। ତାପରେ ଇନୁ ଥିଲା ଶିବଙ୍କର ଗୋଟେ ମୂର୍ତ୍ତି, ତାପରେ ଏଇଟା ଦେଖୁନ୍ ଗଣେଶ ଭଗବାନଙ୍କର ମନ୍ଦିର। ଆଉ ତାପରେ ସାଇଡ଼୍ରେ ଫେର୍ ଥିଲା ଦୁଇ ତିନିଟା ମନ୍ଦିର ଏଇଟା। ଆଉ ଏଇଟା ମଝିରେ ଅଛନ୍ ରାମଜୀଙ୍କର ମନ୍ଦିର ଥିଲା। ମଝିଟା ପୁରା ବହୁତ ବଢ଼ିଆ ଥିଲା, ଭିତର ବି ପୁରା ବହୁତ ଶାନ୍ତି ଲାଗୁଥିଲା ପୁରା। ଆଉ ଏଇଟା ହଉଛନ୍ ମା ଦୁର୍ଗାଙ୍କର ମନ୍ଦିର ଏଇଟା। ଆଉ ସାଇଡ଼୍ରେ ଥିଲେ ମା ଲକ୍ଷ୍ମୀ, ଆଉ ତାପରେ ସେ ସାଇଡ଼୍ରେ ଥିଲେ ତାପରେ ମା ଶୀତଲା ଦେବୀ, ଆଉ ଏଫାଲେ ସାଇଡ଼୍ରେ ଥିଲେ ଏଇଟା ରାଣୀ ସତୀଙ୍କର ମନ୍ଦିର ଏଇଟା। ତ ତାପରେ ସବୁ ମନ୍ଦିର ଆମେ ଦର୍ଶନ କଲୁ, ଆଉ ତାପରେ ଫେର୍ ପଲେଇ ଆସିଲୁ ରୁମ୍କେ। ଆଉ ଏଇଟା ଏକାଂଶ ପିଜ୍ଜା ଖାଇମି କହେଲା, ତ ଏଇଟା ପିଜ୍ଜା ମଗେଇଥିଲୁ। ଆମେ ବାଟୁ ସାରିଲା ବେଲେ ମଗେଇ ପକେଇଥିଲୁ। ତ ଏଇଟା ପହଞ୍ଚିଲୁ ରୁମ୍କେ କି ପିଜ୍ଜା ବି ପଲେଇ ଆସିଲା। ଆଉ ତାର ଉସତ ପୁରା ନାଇଁ କହୁନ, ଖାଲି ଉସତ ଏ, ଖାଲି ଖାଇମି କହେସି, ବାକି କେବେ ନାଇଁ ଖାଏ। ଆଉ ଦୁଇ ଥର ତିନି ଥର ବି ତାପରେ ଏନ୍ତା କହିଥିଲା, ମଗେଇଥିଲୁ, ବାକି ନାଇଁ ଖାଏ, ଟିକେ ବାକି ଏନ୍ତା ଖାଏବା। ଆଉ ତାପରେ ବସ୍ ହେଇଗଲା ତାରଟା ହେତ୍କି ଏ। ତାପରେ ଗରମ ଗରମ ଥିଲା, ତ ଆମେ ବି ଖାଇ ପକାଲୁ ପିଜ୍ଜାକେ ପୁରା। ଆଉ ଟିକେ ଥଣ୍ଡା ହେଇଗଲା ପରେ ପିଜ୍ଜା ଖାଇଲେ ଟେଷ୍ଟ ନା ଲାଗେ, ଗରମ ଗରମ ହିଁ ତାର ଟେଷ୍ଟ ଏ। ଆଉ ଡୋମିନୋସ୍ର ପିଜ୍ଜା ତ ନାଇଁ କହୁନ ପୁରା, ବାସ୍ନା ତ ପୁରା ତାର ପେଟ୍ ଭରି ଯିବା ପୁରା। ଆଉ ବହୁତ ବଢ଼ିଆ ଟେଷ୍ଟ ଥିଲା ତାର। ତ ଖାଇ ପକାଲୁ ଜଲ୍ଦି ସେ ପିଜ୍ଜା। ଆଉ ଏକାଂଶ ନାଇଁ ଖାଇଲା, ତାର୍ ଲାଗି ଟିକେ ଭାତ ଆଉ ଦାଏଲ୍ ଟିକେ ଅର୍ଡ଼ର କରିଥିଲୁ ଏଟା। ଭାତ, ଦାଏଲ୍ ଆଉ ପନିର। ପନିର ବେଶୀ ଖାଇବାକେ ପସନ୍ଦ କରସି। ତ ଦେଖୁନ୍, ତାର୍ ହାତେ ଖାଇ ପକଉଥିଲା ସେ। ତ ତାହାକେ ଖୁଆଇ ଖୁଆ କରି ଶୁଏଇଦେଲି। ଆଉ ତାପରେ ଆମେ ବି ଶୁଇ ପଡ଼ିଥିଲୁ। ତାପରେ ନେକ୍ସଟ ଡେ ସକାଲୁ ଏଟା ମର୍ଣ୍ଣିଂ ଦେଖୁନ୍, ଆମେ ପୁରା ହୋଟେଲରୁ ଏଟା ଚେକ୍ ଆଉଟ୍ କରିଦେଲୁନ ଆଉ ବାହାରି ଗଲୁନ ଯିବାର୍ ଲାଗି ଇହାଦେ ପୁରୀ ନିକି। ଆଉ ଏଟା ଟିକେ ଡେରି ହେଇଯାଇଥିଲା, ଆମେ ଶୁଇ ପଡ଼ିଥିଲୁ, ନାଇଁ ଉଠି ପାରିଲୁନ, ବୋଇଲେ ଜଲ୍ଦି ସେଟା ଯାଉଛୁଁ, ଟିଫିନ୍ ବି ନାଇଁ କରିଥାଇ, ତ ଗାଧା ପାଧା କରିକିରି ବାହାରି ଗଲୁ। ଆଉ ବାଟେ ଟିଫିନ୍ କରିଦେମୁ ଇହାଦେ। ତ ଏଟା ଇ ହୋଟେଲରୁ ବାହାରିଲା ପରେ ବାଟେ ହିଁ ଥିଲା ଏଟା ଦହିବରା ଷ୍ଟଲ୍ଟେ। ଆଉ ଭୁବନେଶ୍ୱର ତ କେନ୍କି ବି ଯେନ୍କି ବି ଯିବେ, ଦହିବରାଟା ତ ପୁରା ମେନ୍, ସବୁଆଡ଼େ ଦହିବରା ପୁରା। ତ ଆମେ ପହଲା ଦହିବରା ଟିକେ ଖାଇ ପକାଲୁ, ଏକାଂଶ ବି ଟିକେ ବାଇ ଖାଇଲା, ଆଉ ଆମେ ଦୁଇ ଲୋକ ବି ଖାଇ ପକାଲୁ। ବହୁତ ବଢ଼ିଆ ଟେଷ୍ଟ ଥିଲା ଦହିବରାର ବି। ଆଉ ତାପରେ ଦେଖୁନ୍, ବସ୍ରେ ଏଟା ବସିକିରି ଫେର୍ ପଲେଇ ଆସ୍ଲୁନ ଏଟା। ରାମ ମନ୍ଦିର ବାଟୁ ହିଁ ଯାଉଛୁଁ। ବହୁତ ବଢ଼ିଆ ଲାଗଲା ରାମ ମନ୍ଦିରକେ ଦେଖିକରି, ଦର୍ଶନ କରିକରି ମହାପ୍ରଭୁଙ୍କର। ମୋର୍ ବହୁତ ଦିନର ଇଚ୍ଛାଟି ଏଟା ପୁରା ହେଲା। ତାପରେ ଏଟା ଆମକୁ ଯିବାର ଥିଲା ମାଷ୍ଟର କ୍ୟାଣ୍ଟିନ୍, ଆଉ ହେନୁ ସେ ପୁରୀର ବସ୍ ମାନେ ଫେର୍ ଲାଗୁଥିଲା ବୋଲି ଆମକୁ କହିଲେ। ଆଉ ଏଟା ଦେଖୁନ୍, ମା ଦୁର୍ଗାଙ୍କର ମନ୍ଦିର ଏଟା। ତ ଏଟା ସବୁ ଦର୍ଶନ କରିକିରି ଆମେ ତାପରେ ଏଟା ପହଞ୍ଚି ଆସ୍ଲୁ ଦେଖୁନ୍ ମାଷ୍ଟର କ୍ୟାଣ୍ଟିନ୍‌କେ। ଆଉ ଇନୁ ସେ ପୁରୀର ବସ୍ ମାନେ ଲାଗୁଥିଲା, ତ ବହୁତ ଭିଡ଼ ପୁରା। ପୁରୀ ଯିବାର୍ ଲାଗି କେତନିଟେ ପୁରା ବହୁତ ଲୋକ୍ ଥିଲେ, ଲାଇନ୍ ଲମ୍ବିଥିଲେ ପୁରା ବସ୍ ଲାଗି। ତ ଏଟା ଆମେ ବସ୍ ଷ୍ଟାଣ୍ଡକେ ପହଞ୍ଚି ଆସ୍ଲୁ। ଆଉ ତାପରେ ଫେର୍ ଲାଇନ୍‌ରେ ଲାଗବାର୍‌କେ ପଡୁଥିଲା ବସ୍ ଲାଗି। ବହୁତ ସାରା ବସ୍ ଥିଲା, ବାକି ସମସ୍ତଙ୍କୁ ଯିବାର ଥିଲା ପୁରୀ। ତ ଖାଲି ଯେନୁ ପୁରୀ ବସ୍ ଲାଗୁଥିଲା, ସେନୁ ହିଁ ପୁରା ବହୁତ ଭିଡ଼ ଥିଲେ ପୁରା। ତ ପୁରା ବହୁତ ବଡ଼ ବସ୍ ଷ୍ଟାଣ୍ଡଟେ ଥିଲା ଦେଖୁନ୍ ଇନୁ। ଆଉ ସବୁ ଖାଲି ଇନୁ ମୋ ବସ୍, ଆମ ବସ୍ ଏଟା ହିଁ ଥିଲା ଖାଲି। ଚାରିଆଡ଼େ ପୁରା ଦେଖୁନ୍, ଏଟା ଭିଡ଼ ଦେଖିପାରୁଥିବେ ଆପଣ କେତେ ଅଛେ ପୁରା ଯେ। ପୁରୀ ଯିବାର୍ ଲାଗି ସମସ୍ତେ ପୁରା ଏଟା ଲାଇନ୍ ଲମ୍ବିଥିଲେ। ଆଉ ଖରା ବି ଟିକେ ଟିକେ ଏଇ ଟାଇମ୍‌ରେ ହଉଥିଲା, ତ ପୁରା ଗରମ ବି ନାଇଁ କହୁନ, ପୁରା ଗୁଲଗୁଲଉଥିଲା ଏଇ ଟାଇମ୍‌ରେ ପୁରା। ତାପରେ ଆମେ ବସ୍‌ର ଲାଇନ୍‌କେ ଦେଖିକରି, ତାପରେ ଏକାନ୍ ସାଙ୍ଗେ ଥିଲା, ଗରମ ବି ବହୁତ ଜୋର ଲାଗୁଥିଲା। ତ ବସ୍‌ରେ ଆମେ ଲାଇନ୍‌ରେ ବସ୍ ପାଇ ପାରମୁ ବୋଲି ନାଇଁ ଲାଗଲା ଆଶା। ତ ଆମେ ଏଟା ଦେଖୁନ୍ ଗାଡ଼ିଟେ ଫେର୍ କରି ପକାଲୁ, ଉବରରେ ବୁକ୍ କରିଦେଲୁ ଗାଡ଼ିଟେ। ଆଉ ଇନୁ ଡାଇରେକ୍ଟ ସେ ଆମେ ପଲେଇ ଯାଉଛୁଁ ପୁରୀକେ। ବାକି ଟାଇମ୍ ଟିକେ ଜହ ହେଇଯାଇଥିଲା ନ ବେଲେ ଯେନ୍ ଉବରର ସେ ଥିଲେ, ଯେ ଚଲଉଥିଲେ ଗାଡ଼ି, ସେ କହିଲେ କି ପୁରା ପୁରୀ ଭିତରକେ ଗାଡ଼ି ତ ନାଇଁ ଛାଡ଼ବା, ବାକି ଯେତେ ପସିବୁଲ୍ ହେଇପାରବା ସେ ତକ୍ ମୁଇଁ ନେଇଦେମି କହିଲେ। ତ ଠିକ୍ ଅଛେ କହିଲୁ ଆମେ, କେନ୍ତା କି ଆଉ କିଛି ଅପସନ୍ ବି ନାଇଁ ଥାଇ, ବସ୍ ତ ମିଲବାର ଚାନ୍ସ ନାଇଁ ଦିଶୁଥାଇ। ଆଉ ଫେର୍ ସାନ୍ଟେ ଛୁଆ ଧରିକିରି କାଣା ରିସ୍କ ନେବେ? ତ ଭିଡ଼ ବହୁତ ଜୋର, ଧୀରେ ଧୀରେ ଭିଡ଼ ବଢ଼ତେ ଯାଉଥିଲା। ତାପରେ ଏଟା ଦେଖୁନ୍, ଆମେ ବସିକିରି ଏଟା ପଲେଇ ଆସ୍ଲୁନ ପୁରୀ ଆଡ଼କେ। ଆଉ ଟିକେ ଭୁବନେଶ୍ୱର ଟିକେ ବାହାରଲା ପରେ ଯାଇକି ଟ୍ରାଫିକ୍ ଟିକେ କମ୍ ହେଇଛେ, ନାହେଲେ ତ ପୁରା ନାଇଁ କହୁନ ଭିଡ଼ ବହୁତ ପୁରା। ଆଉ ଯେତେବେଲେ ତାପରେ ପୁରୀ ପାଖ ପାଖ ଯେତେବେଲେ ପହଞ୍ଚି ଗଲୁ, ତାପରେ ସେନୁ ବି ପୁରା ଭିଡ଼, ତାପରେ ଟ୍ରାଫିକ୍ ତାପରେ ଫେର୍ ଷ୍ଟାର୍ଟ ହେଇଗଲା। ତାପରେ ଏଟା ଦେଖୁନ୍, ଦେଖିପାରୁଥିବେ, ଏଟା ଇନୁ ସେ ଜାମ୍ ହେଲା ଟ୍ରାଫିକ୍ ଟିକେ ଟିକେ କରି। ଆଉ ପୁରା ପୁରୀ ଯିବାର ତ ପୁରା ଟ୍ରାଫିକ୍ ଏଟା ଥିଲା ତାଲ୍। ଆଉ ସବୁଆଡ଼େ ଚେକିଂ ହଉଥିଲେ, ପୋଲିସ ମାନେ ବି ବହୁତ ଥିଲେ। ବାଟେ ଟିକେ ବର୍ଷା ବି ଟିକେ ଟିକେ ଏନ୍ତା ହଉଥିଲା। ତ ଟ୍ରାଫିକ୍ ଯେତେ ଜୋର ହଉଥିଲା ଯେ ଯେନ୍ ମାନେ ବାଇକ୍‌ରେ ଥିଲେ ନା, ଟ୍ରାଫିକ୍‌ରେ ଅଟକି ଅଟକି ହିଁ ଭିଜି ଯାଇଥିବେ ପୁରା। ପୁରା ହେତ୍କି ଜୋର ହେନ୍ତା ବର୍ଷା ହେଲା ମଝିରେ ଟିକେ, ତାପରେ ଫେର୍ ସେ ବର୍ଷା ଛାଡ଼ିଦେଲା। ହେନ୍ତା ମଝି ମଝିରେ ହଉଥାଏ ବର୍ଷା, ମଝି ମଝିରେ ପୁରା ଖରା କରିଦଉଥାଏ, ତ ପୁରା ନାଇଁ କହୁନ ଗୁଲଗୁଲି ଲାଗି ଯାଉଥାଏ ପୁରା ଗରମଟା ପୁରା। ଆଉ ତାପରେ ଦେଖୁନ୍, ଆମେ ଏଟା ପହଞ୍ଚି ଆସ୍ଲୁ ପୁରୀ ପାଖ୍‌କେ ପୁରା। ଆଉ ଏଟା ପୁରୀର ବସ୍ ଷ୍ଟାଣ୍ଡଟା, ଏଟା ନୂଆ ବସ୍ ଷ୍ଟାଣ୍ଡ ଯେନ୍ ବନିଛେ, ସେ ବସ୍ ଷ୍ଟାଣ୍ଡଟା ଇନୁ। ଆଉ ଯେନ୍ ମାନେ ବି ପ୍ରାଇଭେଟ୍ ବସ୍ ମାନେ କରିକିରି ଆସୁଥିଲେ, ସେମାନେ ସବୁ ବସ୍ ମାନେ ଇନୁ ସେ ଥୁଇକିରି ତାହାକୁ ତାପରେ ଫେର୍ ଆଗ୍‌କେ ଯିବାର ପଡୁଥିଲା। ଆଉ ଭିତରକେ ତ ବସ୍ ପୁରା ବିଲକୁଲ ଏଲାଉ ନାଇଁ ଥାଇ, ଆଉ ବହୁତ ଷ୍ଟ୍ରିକ୍ଟଲି ପୁରା ଚେକିଂ କରୁଥିଲେ। ତାପରେ ଦେଖୁନ୍, ଆମେ ଏଇଟା ପହଞ୍ଚି ଆସ୍ଲୁ। ଆଉ ଗୁଟେ ଦୁଇଟା ରାସ୍ତା ଥିଲା ଜଗନ୍ନାଥ ମନ୍ଦିରକୁ ଯିବାର୍ ଲାଗି। ତ ଆମକୁ ତଲ ରାସ୍ତାରେ ତ ବିଲକୁଲ ବି ନାଇଁ ଛାଡ଼ଲେ, ଉପର ରାସ୍ତାରେ ଆମକୁ ଯିବାର ପଡ଼ଲା। ଆଉ ଉପର ରାସ୍ତାରେ ଯାଇକରି ବି ଗାଡ଼ିକେ ତର ଭିତରକେ ନାଇଁ ଛାଡ଼ଲେ। ତାପରେ ଏଇଟା ଦେଖୁନ୍, ଆମେ ଅଟୋଟେ କରି ପକାଲୁ, ଫେର୍ ତଲ ରାସ୍ତାକେ ଚାଲି ଚାଲି ଟିକେ ପଲେଇ ଆସ୍ଲୁ। ଆଉ ତାପରେ ସେନୁ ଫେର୍ ଅଟୋଟେ ଏଟା କରି ପକାଲୁ, ଆଉ ଅଟୋରେ ଫେର୍ ଏଟା ଯାଉଛୁଁ ଭିତରକେ। ଆଉ ଏଇ ଅଟୋକେ ବି ବିଲକୁଲ ଭିତରକେ ଯାଇ ନାଇଁ ଦେଲେ ଆମକୁ, ବହୁତେ ଗାଡ଼ି ପୁରା ଏନ୍ତା ବଦଲିବାର ପଡ଼ଲା ହେଦିନ, ଆଉ ବହୁତେ ହଇରାଣ ହେଇଗଲୁ। ଆଉ ଏଇଟା ଦେଖୁନ୍, ଏଇ ଅଟୋରେ ଯେନ୍ ଯାଉଛୁଁ, ଏଇ ଅଟୋକେ ବି ପୁରା ଆମକୁ ଆମର ହୋଟେଲ ତକ୍ ଯାଇ ନାଇଁ ଦେଉଥାଇ। ଆଉ ତ ଆମକୁ ଅଟୋରେ ଫେର୍ ଉତରିକିରି ଫେର୍ ରିକ୍ସା ଗୁଟେ କରବାର୍ ପଡ଼ଲା। ତାପରେ ଏଇଟା ଦେଖୁନ୍, ଆମେ ପହଞ୍ଚି ଆସ୍ଲୁ ନ ବଡ଼ ଦାଣ୍ଡ ନିକେ। ବଡ଼ ଦାଣ୍ଡ ପୁରା ଏତ୍କି ଲମ୍ବା, ଏତେ ଚଉଡ଼ା ଓସାର ଅଛେ, ବାକି ଫେର୍ ବି ଦେଖୁନ୍ କେତେ ଭିଡ଼ ସବୁଆଡ଼େ ଚାରିଆଡ଼େ ପୁରା ଯେ। ଆଉ ଖରା ଟିକେ ଟିକେ ବି କରୁଥାଏ। ଆଉ ଯେତେବେଲେ ସେ ଆମେ ଅଟୋନୁ ଉତରି କରି ଫେର୍ ଆମେ ରିକ୍ସା ଗୁଟେ କରବାର୍‌କେ ଗଲୁ, ସେତେବେଲେ ପୁରା ନାଇଁ କହୁନ ବର୍ଷା ଟିକେ ଫେର୍ ହେଇଦେଲା। ଆଉ ଏନ୍ତା ହିଁ କରୁଥାଏ, ଟିକେ ବର୍ଷା, ଟିକେ ଖରା, ଘାଇକେ ପୁରା ସଡନ୍ ବର୍ଷି ଦିଏ, ଘାଇକେ ସଡନ୍ ପୁରା ଖରା କରିଦଉଥିଲା। ଆମେ ଦୁଇ ଲୋକ ଥିଲେ ତ କିଛି କଥା ନାଇଁ, ବାକି ଏକାଂଶ ଥିଲା ସାଙ୍ଗେ ବେଲେ ଟିକେ ଡର ଲାଗି ଯାଉଥାଏ। ଆଉ ଦିନ ସାରା ବି ଆଜକା ବହୁତ ସେ ହଇରାଣ ବି ହେଇଗଲାନ। ତାପରେ ଦେଖୁନ୍, ଏଇଟା ଆମେ ଅଟୋରୁ ପଲେଇ ଆସିଲୁ ରିକ୍ସା ନିକେ। ଆଉ ସେ ପୁରା ହଇରାଣ ହେଇକି ଦେଖୁନ୍ କେନ୍ତା ଶୁଇ ପଡ଼ିଛେ ପୁରା ଯେ। ଆଉ ଟିକେ ଶୁଇ ପଡ଼ଲା, ତାପରେ ଇ ରିକ୍ସାକେ ବି ନାଇଁ ଛାଡ଼ଲେ ଆଗ୍‌କେ। ତ ତାପରେ ଫେର୍ ଆମକୁ ରିକ୍ସାନୁ ଉତରିକିରି ଚାଲି ଚାଲି ଟିକେ ଫେର୍ ଯିବାର ପଡ଼ଲା ଆମକୁ। ଆଉ ଆମେ ହୋଟେଲଟା ବୁକ୍ କରିଥିଲୁ ପୁରା ସମୁଦ୍ର ପାଖେ, ବିଚ୍ ପାଖେ। ତ ବିଚ୍ ପାଖେ ତ ବିଲକୁଲ ବି ଯାଇ ନାଇଁ ଦଉଥାଇ, ପୁରା ଭିଡ଼ ବହୁତ। ଦେଖୁନ୍, ଚାଲି ଚାଲି ଗଲେ ବି କେତେ ଭିଡ଼, ତ ଇନକେ କାଣା ଅଟୋ ଆଉ ରିକ୍ସା ଛାଡ଼ବେ? ଯେନ୍ ମାନେ ଭିତରେ ଅଲରେଡ଼ି ଆଗରୁ ସେ ରହିଯାଇଥିଲା ଯେନ୍ ଅଟୋ ରିକ୍ସାଟା, ସେମାନେ ହିଁ ଚଲଉଥିଲେ ଖାଲି, ବାକି ବାହାରୁ ବିଲକୁଲ ବି ଅଟୋ ରିକ୍ସା ଗୁଟେ ବି ଭିତରକେ ଆସି ନାଇଁ ଦଉଥାଇ। ଆଉ ଦେଖୁନ୍, ପୁରା ବିଚ୍ ପାଖେ କେତେ ଭିଡ଼ ଯେ। ଆମକୁ ଏଇଟା ପହଞ୍ଚିଲା ବେଲେ 3:30 ଆଡ଼ିକେ ଏନ୍ତା ହେଇଯାଇଥିଲାନ। ତ ତାପରେ ଦେଖୁନ୍, ଆମେ ଏଇଟା ପହଞ୍ଚି ଆସିଲୁ ଆମର ହୋଟେଲ ନିକେ ଯେନ୍ ବୁକ୍ କରିଥିଲୁ। ଚାଲି ଚାଲି ଟିକେ ଏନ୍ତା ପଲେଇ ଆସିଲୁ, ପାଖେ ଥିଲା, ବେଶୀ ଚାଲବାର୍ କେନ୍ତା ନାଇଁ ପଡ଼ି। ଆମର ହୋଟେଲର ନାଁ ଥିଲା ୟୁକେ ପ୍ୟାଲେସ୍। ଆଉ ଦେଖୁନ୍, ଏକାଂଶର ବାପା ଏଇଟା ଚେକ୍ ଇନ୍ କରୁଛନ୍, ଆଉ ଏକାଂଶ ଦେଖୁଛେ ମଛଲି। ତାପରେ ବହୁତ ଟାଇମ୍ ହେଇଯାଇଥିଲାନ, ଏଇଟା ଆମେ ନାଇଁ ଗାଧୁଁ ଭାବୁଥିଲୁ, ବାକି ଏକାଂଶକେ ଟିକେ ଦେଖାମା ସମୁଦ୍ର ଭାବିକିରି ଫିର୍ ଗଲୁ, ସାମାନ ପତ୍ର ସବୁ ଥୁଇକିରି ସାଙ୍ଗେ ସାଙ୍ଗେ ଫିର୍ ବାହାରି ଆସିଲୁ ହୋଟେଲରୁ ସମୁଦ୍ର ନିକେ। ତ ଠିକ୍ ଅଛେ, ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ କି ଆମେ ସମୁଦ୍ରରେ କେନ୍ତା ମଜା ମସ୍ତି କଲୁ ଆଉ ମହାପ୍ରଭୁଙ୍କର ଦର୍ଶନ କେନ୍ତା କଲୁ ଯେ। ଯଦି ବି ଆପଣମାନଙ୍କୁ ମୋର ଛୋଟେ ଭ୍ଲଗ୍ ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଫିର୍ ଦେଖାମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ, ମୁଇଁ ରହୁଛେଁ, ଟାଟା, ବାଏ ବାଏ, have.